ଜୟ ମା ନିମିଶ୍ରାଣୀ। ଆଉ ମୋର୍ ଭକତ୍ ମାନକେ ଇଟା କହେବାର୍ ଲାଗି ଚାହୁଁଛେ ଯେ ମୁଇଁ ଉଠି ସାରିଲିନ, ଆଉ ଯାହା ବି ଭକତ୍ ମାନେ ଆସିପାରବ, ମା'କେ ଦର୍ଶନ କରିପାରବ, ଯାହାର ବି ଦୁଃଖ ସୁଖ ହେଲା, ସେ ଆସିକରି କହିପାରବ ମା'କେ। ଆମର୍ ପୂଜା ଆରମ୍ଭ ହେଇଯିବା। ସବୁଦିନ ତ ପୂଜା ହଉଛେ, ଏନା ଖାସ୍ ଏତେ ଭଲ୍ ଲାଗ୍ସି ଯେ ମା ନବରାତ୍ର ଆସେ। ନବରାତ୍ରରେ ମା ସ୍ୱୟଂ ହିଁ ତଲକେ ଉତରି କରି ଆସନ୍, ପୂଜା ପାସନ୍, ଦୁଃଖୀଙ୍କର ଦୁଃଖ ଉଣା କରସନ୍। ଆଉ ଗୁଟେ କଥା, କେତେ ଲୋକ୍ କହୁଛନ୍ କେନ୍ ଗୁରସ୍ ବାହାରଲା, କାଣା ବାହାରଲା, କାଣା ନାଇଁ। ଠିକ୍ ଅଛେ, କିଛି କଥା ନାଇଁ। ଯେନ୍ ଲୋକମାନେ ଦିବାଦି କରୁଛନ୍, ସେ ଅସୁର୍ ମାନକେ ସବୁଥିରୁ ମୁଇଁ ଜୁହାର୍ କରୁଛେ। କାଏଁଥିର୍ ଲାଗି ଅସୁର୍ ମାନକେ ବୁଝେଇ ନାଇଁ ଆସି। କାଏଁଥିର୍ ଲାଗି ଭଲ୍ ମନୁଷ୍ ଭଲ୍ କଥା, ଅସୁର୍ ମାନେ ହିଁ ଦିବାଦି କରବେ। ମାନେ ମେନ୍ କାଣା ହଉଛେ, ଭକତ୍ ମାନେ ପଥରଟେ ହେଲେ ବି ସେ ସମାନ କରବେ, ଆଉ ଅସୁର୍ ମାନକେ ଅମୃତ ଦେଇଦେଲେ ବି ସେମାନେ ବିଶ୍ୱାସ ନାଇଁ କରନ୍। କାଣା ହେଇଥିଲା, ତମକେ ଗୁଟେ ମାନେ ଅସୁର୍ ମାନକର୍ ଲାଗି ମୁଇଁ ତମକୁ ଗୁଟେ ଷ୍ଟୋରି ଶୁନଉଛେ। ମା ସୀତା ମାକେ କିଏ ବନବାସ ପଠାଲା? ଇ ଅସୁର୍ ମାନେ ହିଁ ପଠାଲେ ନି। ଇ କଲି ଯୁଗା ମନୁଷ୍ ଏନ୍ତା ରାମ ଭଗବାନକେ ମଜବୁର କରିଦେଲେ ଯେ ସୀତା ମାକେ କଡ଼ା କଥା କହିଲେ। ସେଥିପାଇଁ ସୀତା ମା ବନବାସ ଗଲେ। ସୀତା ମାକେ ଯେବେ ଇ ଅସୁର୍ ମାନେ ନାଇଁ ଛାଡ଼ି ମନୁଷ୍ ମାନେ ବେଲେ ମତେ ଛାଡ଼ବେ? ଆଉ ଗୁଟେ କଥା, ମା ନିମିଶ୍ରାଣୀ ମାର ଏତ୍କି ମୋର୍ ଉପରେ କୃପା ଅଛେ ଯେ କାଣା କାଣା ହଉଛେ ସେ ନିଜେ ଜାନି ପାରୁଛନ୍। ଆଉ ମତେ ଆସିକରି ଦେଖିକରି ଯାଉନ୍। ମୁଇଁ ମାସେ ଟୋଟାଲି ଭାତ୍ ଥିର୍ ପାଏନ୍ ପୁନା କିଛି ନାଇଁ କି ଗାଧା ବୁଡ଼ା କିଛି ନାଇଁ କରି ମୁଇଁ କେନ୍ତା ଦୁହୁଛେ। ଆଉ ବାହାରେ ଥାଇକରି ଏନ୍ତା ସେନ୍ତା ସେନ୍ତା କଥା ମାନକେ ମୁଇଁ ହେତ୍କି ମାନେ ଧ୍ୟାନ୍ ନାଇଁ ଦିଏ। ସେଟା ଆମେ ବୋଲସୁଁ ମାନେ ଖରାପ୍ ମନୁଷ୍, ଯାର୍ ମୁଣ୍ଡେ ଟିକେ ଭି ମାନେ ଗୋବର୍ ନାଇଁ ଥାସନ୍। ନାଇଁ, ଗୋବର୍ଟା ଆମେ ପୂଜା କରସୁଁ, ତାର୍ ମୁଣ୍ଡେ କିଛି ଭି ନାଇଁ, ଖାଲି ଅଛେ ତାର୍ ଖୁପଡ଼ିଟା, ସେଟା ବୋଲାଯାଏ ଅସୁର୍। ଯେ ସବକେ ସବୁ କଥା ତ ନାଇଁ ଚିଆଁସି, ହେଲେ ଏ କଥାଟା ଚିଆଁବା, ଯେନ୍ ଅସୁର୍ ମାନେ ଦିବାଦି କରୁଛନ୍। ଜୟ ମା ନିମିଶ୍ରାଣୀ।